ଚାଷ୍ ତମେ କରିଛ ନା? କେତେ ସୁନ୍ଦର, କାଁ କାଣା ହେଲା, କେନ୍ତା କେନ୍ତା କଲ ଟିକେ କହ। Friend, welcome back to YouTube channel ସିଜିର ରୋଜି। ଦେଖ ଫ୍ରେଣ୍ଡ ମାନେ, ମିର୍ଚା ଚାଷ୍ କେନ୍ତା ହେଇଛେ ଯେ, ବହୁତ ସୁନ୍ଦର ଚାଷ୍ ହେଇଛେ। ଦେଖ, ଏଡ଼କି ଏଡ଼କି ମିର୍ଚା ଅଛେ, ବହୁତ ସୁନ୍ଦର ଅଛେ। ଆଉ ହାଇ ମହୁଲ ଉଠାନୁ କେନ୍ତା ଭିଡ଼ିଓ କନୁ, ଆଉ ଦେଖ ସାରା କେତେ ସାରା ଭିଡ଼ିଓ ଥି ଦେଖ ମିର୍ଚା ଗଛ୍ ସବୁ। ଇଟା ମିର୍ଚା ଚାଷ୍ ହେ। ଆଉ ତଲେ ନା ଫ୍ରେଣ୍ଡ ମାନେ ନଦୀ ଅଛେ, ତ ପୁରା ନ୍ୟାଚୁରାଲ ପାଏନ୍ ପବନ ଅକ୍ସିଜେନ୍ ପାଏବ। ଆଉ ବହୁତ ସାରା ଗଛ୍ ଅଛେ ଦେଖ। ଆଉ ଏତେ ସାରା ମିର୍ଚା ଦେଖିକରି ନା ମୋର୍ ପୁରା ହାଲତ ଖରାପ ହେ। ବହୁତ ସୁନ୍ଦର ଚାଷ୍ ହେଇଛେ। ତ ଆମେ ଆସିକରି ଇଠାନେ ବହୁତ ଖୁସ୍ ଅନୁଭବ କରୁଛୁଁ। ଆଉ ଆଜ୍ ମୁଇଁ ପୁରା ଚାଷୀ ଘରର୍ ଝିଅ ଲେଖା ଦିଶି ଯାଉଛେଁ, କାହିଁକିନା ପଗଡ଼ି ଦେଖ, ଆଉ ଇନେ କି ଆମେ ପାଏନ୍ ଦେନୁ, ମାନେ ମିର୍ଚା ଚାଷ୍ ଲାଗି, ଆଉ ମହୁଲ ଉଢ଼ାନୁ, ମହୁଲ ଉଢ଼ି ସାରି କରି ନଦୀନେ ଖେଲନୁ, ଆଉ ଏଖେନ୍ ଆମେ ଆସିକରି ଇନେ ଘର୍ ଯାଉଛୁଁ। ତ ଘର୍ ଯାଇକରି ମୁଇଁ କାଁ କାଣା କରଲି, ମିର୍ଚା ଦେଖ କେଡ଼େ କେଡ଼େଟା। ଆଉ ଆଜ୍ ନା ଫ୍ରେଣ୍ଡ ମାନେ ବହୁତ ଖୁସ୍ ଲାଗୁଛେ, କାହିଁକିନା ପୁରା ବୁଲବାର୍ ଲାଗି ଆସିଛେ ଏତେ ଦୂର ସାଇକେଲରେ। ଚଲ ଯାଉଁ ଏଖେନ୍ ଘର୍। ମୋର୍ ଭିଡ଼ିଓ କେନ୍ ନି କର, ମୁନ ସେ ଯାକ ଦେଖ। ଲଙ୍କା ଚାଷ କେମିତି କରିବା? ସର୍ବପ୍ରଥମେ ଗୋଟିଏ ଜମି ନେବା ବା କ୍ଷେତ ନେବା। ତାପରେ ପ୍ରସ୍ତୁତ କରିବା ଲଙ୍କା ତଲି ପକା, ମାନେ ଫଲା ପକା। ଫଲା ପ୍ରସ୍ତୁତ ହେଇଗଲେ ଜମି ପ୍ରସ୍ତୁତ ଓ ବା ଜୁତା ଜୁତି କରିବା। ତାପରେ ଧାଡ଼ି ଧାଡ଼ି ଗାର ଟାଣିବା ଲଙ୍କା ଚାଷ ଲାଗି, ସିଧା ସିଧା ଲମ୍ବା। ତାପରେ ଲଙ୍କା ଫଲା ପ୍ରସ୍ତୁତ ହେଲେ ତାକୁ ଆମେ ସେଇ ଜୁତା ହେଇଥିବା ଜମିରେ ପୋତି ଦେମା, ଲାଇନ ଲାଇନ କରି କରି, ମାନେ ଧାଡ଼ି ଲଗେଇକିରା ଜଗେଇ ଦେମା ସିଧା ସିଧା, ହେଲା। ତାପରେ ସବୁଠାନୁ ଦରକାର ଜିନିଷଟା ହେଲା ପାନି ଦରକାର ହେ। ଦେଖ, ଆଉ ଏନ୍ତା ପାଏନ୍ ଦେବ ହେଲେ ଏତେ ସୁନ୍ଦର ସୁନ୍ଦର ଲଙ୍କା ଫଲବା, ଆଉ ସବୁନୁ ପୁରା ବହୁତ ସାରା ପୁରା ଝୁକା ଝୁକା ଫଲବା, ଯେନ୍ତା କି ତମେ ଖାଇ ନି ପାରବ ଲେଖେ, ଯତ୍କି ବିକଲେ ବି ନି ସରେ, ଆଉ ଯେତେ ଖାଇଲେ ବି ନି ସରେ। ତ ଚାଷୀ ମାନଙ୍କର ଫାଇଦା ଇଟା। ଆଉ ଦେଖ, ଇଟା ପାକଲା ଲଙ୍କା ହେ, ଆର୍ ଦେଖ, କେନ୍ତା କେନ୍ତା ହେଇଛେ ଯେ ପାକଲା ଲଙ୍କା। ଦେଖ, ଖାଲି ପାକଲା ଲଙ୍କା ଅଛି। ଏନ୍ତା ଚାଷ୍ କରବ ହେଲେ ଫ୍ରେଣ୍ଡ ମାନେ ଘିନି ନି ଲାଗେ। ତ ଚାଷୀ କେତେ ଧନୀ ଭାବୁଛ ତ? ଚାଷୀ ନି ଥିଲେ ଆମେ ଜିଇଁ ନି ପାରୁ, ଚାଷୀ ନି ଥିଲେ ଆମେ ମରି ନି ପାରୁ, ମାନେ ମରି ଯିମା, ମରି ନି ପାରୁ ବୋଲି ନି, ଚାଷୀ ନି ଥିଲେ ଆମେ ରହି ନି ପାରୁ, କାହିଁନା ଚାଷ୍ ନି କଲେ ତ ଖାଇ ନି ପାରୁ ନା। ପଇସା ପତର୍ ଥିଲେ କାଁ କର୍ମା, ଚାଷ୍ ନି କଲେ ଭୁକେ ମରି ଯିବାର୍ଟା ଏ। ବାକି ଦେଖ, ଇ ଆମର୍ ସାଇଡ୍ ଆଡ଼େ ସବୁ ଚାଷ୍ ହେସି, ସେଠି ଭାଜି ଶାଗ୍ କାଁ କାଁ ଜଗେଇଛନ୍ ଯେ ନି ଦିସ୍ବାର୍। ଆଉ ଇନେ ତ ଲଙ୍କା ଚାଷ୍ ଦେଖ, ଯେତ୍କି ବି ଗ୍ରୀନ୍ ଗ୍ରୀନ୍ ଦିଶୁଛେ ସବୁ ଲଙ୍କା ଚାଷ୍ ଏ। ତ ଫ୍ରେଣ୍ଡ, ଭାବି ପାରୁଥିବ ତ କେତେ ଲଙ୍କା କରାହେଇଛେ ଯେ। ଆଉ ଚାଷୀ ଭାଇକେ ମୁଇଁ ଧନ୍ୟବାଦ ଦେଲି ଆଉ ଆସ୍ଲି। ତ ସେ ଭିଡ଼ିଓଟା ମୁଇଁ ନି କରି, ଟିକେ ଜଷ୍ଟ କରିଛେଁ। ଆଉ ଚାଷୀ ଭାଇ କେତେ ଗୁଲଗୁଲା, କେତେ ମେହନତ ଶୁଇସନ୍ ଦେଖବ, ବହୁତ ସାରା ମେହନତ କରୁଛନ୍ ସେମାନେ, ବାହାରେ ରହୁଛନ୍ ଦିନ ସାରା। ଦେଖ, ଇଠାନେ ଶୁଇସନ୍ ସେମାନେ, ଇନେ ଖାଏସନ୍, ପିଇସନ୍, ରାନ୍ଧସନ୍। ଆଉ ଗୋଟେ ଗଛଟା ଅଛି, ଗଛ ତଲେ ଶୁଇସନ୍ ସେମାନେ। ଆଉ କେତେ ମେହନତ ଥି ସେମାନେ ଚାଷଟା କରିଛନ୍। ତ thank you so much. ଆଉ ନଏଦ୍ ଗୁଟେ ପାଖେ ଅଛେ, ସେ ନଏଦ୍ ଠାନେ ଆମେ ଯାଇଥିନୁ ବେଲେ ଦେଖଲି ମଟର୍ ଲଗା ହେଇଛେ, ମଟର୍ ନୁ ପାଏନ୍ ଆନସନ୍ ଆଉ ଚାଷ୍ କରସନ୍। ତାର୍ ପରେ ମୁଇଁ ପଗଡ଼ି ପୁଗଡ଼ା ମାରି କରି ଲଙ୍କା ତୋଲବା ଲାଗି ଚାଲିଗଲି। ତ ସେଥିର୍ଲାଗି ଗୁଟେ ଗୀତ ହେଇଯାଉ, ଗେଟଅପ୍ଟା କେନ୍ତା ଅଛି କହବ ପ୍ଲିଜ୍। ମୁଁ ଚାଷୀ ଘର ଝିଅ, ଓଢ଼ଣୀ ଉଡ଼େଇ କଥା ମୁଁ ଦଉଛି ଆଜି। ଆମ ଲଙ୍କା ବିକିରି ହେଲେ ତତେ ବୁଲେଟ ମୁଁ କିଣିଦେବି। ଗୀତଟା କେନ୍ତା ଲାଗଲା ପ୍ଲିଜ୍ କମେଣ୍ଟ। ଦେଖ, ଏ ମାନେ କରିଛନ୍ ଚାଷ୍। ତମେ କରିଛ ନା? କେତେ ସୁନ୍ଦର, କାଁ କାଣା ହେଲା, କେନ୍ତା କେନ୍ତା କଲ ଟିକେ କହ। ସବୁ ମିର୍ଚା ଜଗେଇଛୁଁ, ଭଲ୍ ହେଇଛେ। ହଁ, ଆଉ ଚନା ଡାଲ୍ ଫି ଜଗେଇଥିଲ? ହଁ। ଦେଖ, ସାଇଡ୍ ଚନା ଡାଲ୍ କେତେ ସାରା ହେଇଛେ, ଆଉ ବହୁତ ସାରା ପୋଟ୍ ଅଛେ ଚନା ଡାଲ୍ଟା। ଆଉ ତମକେ thank you so much, ଏତେ ସୁନ୍ଦର ଚାଷ୍ କରିଛ ଆଉ ସମସ୍ତଙ୍କେ ଦଉଛ। ତ ଯଉଛୁଁ ଆମେ, ବହୁତ ସାରା ଗଛ୍ ଅଛେ ଦେଖ। ଆଉ ଏନ୍ତା ଭିଡ଼ିଓ ଥି ଏଣ୍ଡ ନି କର, ଜୁଡ଼ି ରହିଥାଅ ଆମକେ, ମୋର୍ ଚ୍ୟାନେଲ୍କେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କର। ଆଉ ସେ ସାଇକେଲ୍ ନେଇକରା ଭାଗଲାନ ଯଉଛେ ମୁଇଁ, ର, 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 ର। ଏଖେନ୍ ଆମେ ଘର୍ ଯଉଛୁଁ, ତ ସେ ଭାଗଲାନ ଆଗେ ଟିକେ, ଏଖେନ୍ ମୁଇଁ ତାକେ ବସାବି ଆଉ ଯିବି। ଚଲ୍ ଓମ୍, ବସା। ଚଲ୍। ସେ ଭାଗଲାନ ଦେଖା ଦେ। ତ ଏଖେନ୍ ଯଉଛୁଁ ଆମେ ଘର୍, ଘର୍ ଗଲେ ଏଖେନ୍ ଭିଡ଼ିଓ କର୍ମା ଫିର୍, ହେଲା। ଆମର୍ ଭିଡ଼ିଓକେ ଦେଖ ୟାର୍, ଏଖେନ୍ ମୁଇଁ ସାଇକେଲ୍ ଚଲାବି, ସାଇକେଲ୍ ଚଲାବାର ମୋର୍ ଦେଖି କରି ଦେ, ଗମଛାକେ ଦେ, ଗମଛାକେ ଦେ। ମକେ, ମକେ। ହଁ, ତୁଇ ଦେ, ମୁଇଁ ମୁଡ଼େ ଖାପ ତନେ। ତୋକେ ବି ବୁଡ଼ା। ଏ ମା, ଧର୍, ଏଟା ଧର୍। ଦେଖ ୟାର୍, ସାଇକେଲ୍ ଚଲାବା ରୋଜି। ଦେଖା। ଭିଡ଼ିଓ କେନି ବନ୍ଦ କରେ, ମୁଇଁ ଧର୍। ତ ଗାଇସ୍, ଫାଇନାଲି ଏଖେନ୍ ଆମେ ସାଇକେଲ୍ ଥି ଯଉଛୁଁ। ଦେଖ ଆଦେ, ଇ ପଛ୍ ଥି ବସିଛେ, ମୁଇଁ ଯଉଛେଁ ସାଇକେଲ୍ ଚଲେଇ ଚଲେଇ କରି। ତ କେତେ ଗୁଲଗୁଲା ଦେଖ, ପୁରା କେତେ ଦୂର୍ ଏଖେନ୍ ଅଛେ, ଆମର୍ ଘର୍ ପୁରା ବହୁତ ଦୂର୍ ଅଛେ, ତ ଆମେ ସେଥିଲାଗି ଜଲ୍ଦି ବାହାରିକେ ଭାଗି ଦଉଛୁଁ। ମୁଁ କାଇଁ ଏତେ ଭଲ ପାଏ ଜାଣେ ନା, ଗୋଟେ ମୁହୂର୍ତ୍ତ ବି ଜି ହୁଏ ନା ତୋ ବିନା ଓ। ତାରପରେ ଫ୍ରେଣ୍ଡ ମାନେ, ଘର୍ ପହଞ୍ଚିକରି ଆମେ ଭୁଜି କନୁ। ଭୁଜି କନୁ, କାଁ କାଁ ଆଇଟମ୍ ଥିଲା ଦେଖବ। ସର୍ବପ୍ରଥମେ ଖଲି ପକାଗଲା, ତାରପରେ ଗଲା ଭାତ୍ ଦିଆଗଲା, ଭାତ୍ ଦେଇ ସାରଲା ପରେ ତାରପରେ ଆସିଯିବା ଆମର ଏଖେନ୍ ଅଣ୍ଡା ବିଲାତି ଖଟା, ତାରପରେ ଚିପ୍ସ ଅଛେ, ଚିପ୍ସଟା ଟିକେ ପଛେ ଆନବା। ତାନୁକେ ସଭେ ଦେଖ ବାଢ଼ା ବୁଢ଼ି କରୁଛନ୍, ମୁଇଁ ତ ଖାଇ ବସି ଯାଇଛେଁ, କାଁ କହିନା ଭୁଜି ସରଲା ହେଲେ ଫିର୍ ମୁଇଁ ନି ଯାଇ, ଖାଇବାର୍ ଟାଇମ୍ ଥେ ଯାଇଥିଲି। ତ ମୁଇଁ ତାର୍ ଲାଗି ମହାରାଣୀ କହୁଥିନା, ମତେ ଗୋର୍ ଲାଗୁଥିନା ନାନୀ ଗରା। ତ କିଛି କଥା ନି, ନାନୀ ଥିଲେ ଆମର କାଏଁ ଚିନ୍ତା, ଦୁଇ ଦିଟା ନାନୀ ଥିଲେ। ଆମେ ଚିପ୍ସ ପଡଲା ଏଖେନ୍ ଖାଇଦେମା, ଟୁକ୍ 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 ଟୁକ୍। କାକେ ଖାଇମା ଲାଗୁଛି, ଆସ। ତ ଫ୍ରେଣ୍ଡ, ଭୁଜି ଖାଇ ସାରି କରି ଆସିକରି ଫେର୍ ଆମେ ଏଖେନ୍ ଘର୍ ପହଞ୍ଚି ଗନୁ। ଘର୍ ପହଞ୍ଚି ଗଲି। ଆଉ ଭୁଜି କେନ୍ତା ଲାଗଲା ଆଉ ମିର୍ଚା ଭିଡ଼ିଓ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ ଥି କହବ। ଆମର୍ ଚ୍ୟାନେଲ୍କେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କର୍ ଲାଗି ନାମେ ନି ଭୁଲବ। ଆଉ ଗୁଟେ ଗୀତ ଗାଇଛି, ଶୁନ। ହସ ଗୁଟେ ଓଠ ତଲ ଗାର ନା, ଲୁହ ଗୁଟେ ଆଖି ତଲ ନଈର ନା। ସେ ହସରେ ଲୁହରେ, ସେ ନଈରେ ଗାଁରେ ଲେଖିବା ତୋ ନାଁ, ମୋ ନାଁ, ଆମରି ନାଁ, ଆମରି ନାଁ। ପ୍ଲିଜ୍ କମେଣ୍ଟରେ ବତାବ ମୋର୍ ଗୀତ କେନ୍ତା ଲାଗଲା କହିକିନା। ଆଉ ଗୀତଟା ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବ। ଆଉ ଆଜ୍ ଲାଗି ଏତ୍କି, ଦେଖାମା ନେକ୍ସଟ ବ୍ଲଗ୍ ଥି। ରହୁଛେଁ, ଜୟ ଜଗନ୍ନାଥ।